ଦେଖୁନ୍ ଫ୍ରେଣ୍ଡ, ମୋର୍ ଡାଲିଟା ହେଇଗଲାନ, ଆଉ ଭାତଟା ଚାଉଳ ଏବେ ଲଗେଇ ଦେଇଛେଁ। ତ ଦେଖୁନ୍ ଫ୍ରେଣ୍ଡ, ଆସିଗଲା ଗୁପଚୁପ୍। ଆର୍ ଉତ୍ପାତ ଦେଖୁନ୍ ତ ଫ୍ରେଣ୍ଡ ତାକେ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ଚାଲୁନ୍ ଦେଖମା ଆଜି ଦିନଟା କାଣା କାଣା କର୍ମା ଯେ। ଆଉ ଶୀତ ବି ତ ଆରମ୍ଭ ହେଇଗଲାନ ଫ୍ରେଣ୍ଡ, ଦେଖୁନ୍। ଆଉ ଆପଣଙ୍କର ଆଡ଼େ କେନ୍ତା କାଣା ଶୀତ ହଉଛେ କହେବେ। ବଣେଇରେ ତ ବହୁତଟେ ଶୀତ ହେଲାନ, ଜଙ୍ଗଲ ଏରିଆ ନା ଫ୍ରେଣ୍ଡ, ସେଥିର୍ଲାଗି ଶୀତ ହେଲାନ। 15-20 ଦିନ ତ ହେଇଗଲାନ ଆମର୍ ବ୍ଲାଙ୍କେଟ୍ ଆମେ ବାହାର କଲୁନ, ରାତିରେ ବହୁତ ଶୀତ ହଉଛେ। ତ ଚାଲୁନ୍ ଦେଖମା ଫ୍ରେଣ୍ଡ, କାଣା କାଣା ଆଜି କର୍ମି ଯେ। ଚାହାଟା ବସେଇ ଦେଇଛେଁ, ଗୋଟେ ପଟେ କ୍ଷୀର ବସେଇ ଦେଇଛେଁ, ଚାହାଟା ହେଲାନ। ମୁଇଁ ଟିକେ ଚାହା ଟିକେ ପିଇଦେମି, ତାପରେ ମିଷ୍ଟରକୁ ତ ଟିଫିନ୍ ପଠେଇଦେଲିନ। ଆଉ ଯେ ଆଜି ବନେଇଥିଲି ଚକୁଳି, ଅଟା ଚକୁଳି ଆଉ ତରକାରୀ ମିଷ୍ଟରକୁ ପଠେଇଦେଲି। ମୋର୍ ଛୁଆ ତ କ୍ଷୀରରେ ଖାଏବା। ତାପରେ ଚାହା ଟିକେ ମୁଇଁ ପିଇମି। ତାପରେ ଚାହା ଟିକେ ପିଇ ସାରିଲା ପରେ ଛୁଆକେ ଉଠାବି, ବ୍ରସ୍ କରାବି, ଖୁଆବି, ତାପରେ ରନ୍ଧା ବଢ଼ା ମୁଇଁ ଆରମ୍ଭ କରବି ଫ୍ରେଣ୍ଡ। ଦେଖୁନ୍ ଆଜି କାଣା କାଣା ରାନ୍ଧୁଛେଁ ଯେ। ମୋର୍ ଗଧର୍ ଷ୍ଟାଇଲ୍ ଶୁଆ ଦେଖୁନ୍। ଶୁଇଥିଲେ ଫ୍ରେଣ୍ଡ ଟିକେ ହେଲେ ଇଏ ଉଠି ପଡ଼ଲା ବେଲେ ଏଥର ସରଲା, ଆର୍ କାମ୍ କରେ ନି ଦି। ଶୁଇଥାଉ ହେ, ମୁଇଁ ଯାଏସି, ଚା ଚୁ ଟିକେ ପିଇଦେସି ଆଉ ଉଠାମି ତାକେ। ଚାଟା ତ ଫ୍ରେଣ୍ଡ ପିଇ ସାରିଲିନ, ଏବେ ଉଠାମି ମୋର୍ ଧନକେ। ଏନ୍ତା ଛୁଆଟେ ଯେ ଫ୍ରେଣ୍ଡ, ରାତି 2 ବଜେ ବି ଯଦି ଉଠେଇ ଦଉଁ, ଚାଲ୍ ବ୍ରସ୍ କର୍ମା, ବିସ୍କୁଟ୍ ଖାଇବୁ ବୋଲେ, ବିସ୍କୁଟ୍ ଯଦି ଦେଇଛନ୍, ରାତି 2 ବଜେ ବି ଉଠିକି ଛୁଆ ଖାଇସି, କାନ୍ଦେ ନାଇଁ। ଆମ ଘରକେ ବି ଯିବାର ଥିଲେ ରାତି 4 ବଜେ ବି ଉଠେଇ ଦଉନ୍ ଫ୍ରେଣ୍ଡ, ଉଠସି, ଚୁପୁଡ଼ି ବ୍ରସ୍ କରବା, ଖାଇବା, ଯିବା। ନାଇଁ କାନ୍ଦେ ଯେତେବେଲେ ଉଠାଲେ ବି। ମତେ ଦେଖ ତ, ଛୁଇବ, ତମେ ଗଧଟେ କାଁ? ଏ ଦେଖ, ଦେଖ ଦି। ଏ ଦି, ଦେଖିଲେ, ଦେଖିଲେ, ଫ୍ରେଣ୍ଡ ମାନେ ଦେଖିଲେ, ବାବୁକେ ଦେଖିଲେ, ଦେଖିଲେ ଫ୍ରେଣ୍ଡ। ମୋର୍ ଛୁଆକେ ଦେଖିଲେ ହସି ଦେବା, ଯେତେବେଲେ ଉଠାଲେ ବି ଆପଣ ହସି ଦେବା ଏନ୍ତା ରାତି 2-3 ବଜେ। ମୋର ଗୁଡ୍ ବୟ ଦେଖ। ମତେ ଦେଖ, ମତେ। ତମେ ଟିକେ କର। ମୁଁ ଟିକେ କରମି? କର ତ, ମୁଁ ନା ଜାନି। ମୁଁ ବି ଜାନିଛେଁ ରେ। ଦେଖିଲେ ଫ୍ରେଣ୍ଡ, ବିଲକୁଲ ନାଇଁ କାନ୍ଦେ ମୋର୍ ଛୁଆ, ଏନ୍ତା ଉଠବା, ହସି ଦେସି ଘା। ଯେନ୍ ଟିକେ ମୋର୍ ମନ୍ ଭିତରେ କିଛି କଷ୍ଟ ଥିଲେ ବି କିନି, ସବୁ ପଲେଇ ଯାଏସି ମୋର୍ ଛୁଆ ହସି ଦେଲେ। ମୋର୍ ଗୁଲୁ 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 ଗୁଲୁ। ଆଉ ନା, କାନକୁ ଯାଇଛେ। ବାପାଙ୍କ ଡଟ୍ ପେନ୍ ଏଟାରେ, ଏଟା ପଠେଇଦେମି ବୋଲି ସନେ ଭୁଲିଗଲି, ଦେଖିଲୁ? ବାପା ଡ୍ୟୁଟି ଡଟ୍ ପେନ୍ ନାଇଁ ଧରିକି ପଲାଲେ। ଉଠ ବେଟା, ଉଠ, ଗୁଡ୍ ମର୍ଣ୍ଣିଂ ବାବୁ, ଗୁଡ୍ ମର୍ଣ୍ଣିଂ। ନାଇଁ ଉଠ, ଦେଖୁନ୍ ଫ୍ରେଣ୍ଡ, ଫେର୍ ଗଧକେ ଦେଖୁନ୍, ଶୁଇଥିବ ଯେ। ହଁ, ଶୁଇ ପଡ଼। ନାଇଁ ଉଠବ ଯେ, ମୁଇଁ ବୁଲି ଯାଉଛେଁ। ଓକେ। ଗଧକେ ଦେଖୁନ୍। ହଉ, ଚାଲୁନ୍ ଫ୍ରେଣ୍ଡ, ଟିକେ ବ୍ରଶ୍ ଟିକେ କରେଇ ଦେସି। ଆଜି ବାବୁରେ, ଏଇ ସେ ଚକୁଳି ପାପା କରିଦେଇଛେଁ, ଖାଇବ? ଚକୁଳି ପାପା ଖାଇବ ତ? ଉଠ, ଚାଲ। ଖାଇବୁ। ଖାଇବୁ? ଖାଇବ? ମୁଇଁ ତ ଖାଇବ, ଚକୁଳି ପାପା ଖାଇବ। ଚାଲ ଆସ, ଆସ ବେଟା, ଆସ। ଦେଖୁନ୍ ଫ୍ରେଣ୍ଡ, ମୋର୍ ଡାଲିଟା ହେଇଗଲାନ, ଆଉ ଭାତଟା ଚାଉଳ ଏବେ ଲଗେଇ ଦେଇଛେଁ। ତ ମୁଇଁ ରାନ୍ଧମି ଆଜି, ଆଜି କରମି ଭେଣ୍ଡି ମାଖନ୍ ଚୁଟଚୁଟା। ତ ସେ ରେସିପି ବି ଦେଖମି, ଦେମି, ସରି, ଦେମି। ତ ଚାଲୁନ୍ ଫ୍ରେଣ୍ଡ, ଆରମ୍ଭ କର୍ମା ବନାବା। ରାନ୍ଧବାର୍ ସାଙ୍ଗେ ସାଙ୍ଗେ ଫ୍ରେଣ୍ଡ, ମୁଇଁ ବି ଯାହା ପନିପରିବା କାଟିଥିସି, ଯାହା କରିଥିସି, ଥରେରେ କ୍ଲିନ୍ କରିଦେସି, ଯେନ୍ଟାକି ରାନ୍ଧବାରଟା ବି ସରିଯିବା ଆଉ ରନ୍ଧା ଘର୍ ବି ଥରେରେ କ୍ଲିନ୍ ହେଇଯିବା। ମାନେ ତିନ୍ ଘାଏ ଲେଖାନ୍ ଇଟା କରବାକେ ନାଇଁ ପଡ଼େ, ରାନ୍ଧି ବାଢ଼ି ସାରବେ, ରଖବେ, ଫେର୍ ସଫା କରବେ। ମୁଇଁ ଥରେରେ କରିଦଉଥିସି। ରନ୍ଧା ବଢ଼ା ସରଲା, ରନ୍ଧା ଘରୁ ଯାଅ, ଅଲଗା କାମ୍ କର। ସେଥିର୍ଲାଗି ଫ୍ରେଣ୍ଡ, ମୁଇଁ ସବୁ ଇଟା କରିକିରି ଗିନା ପ୍ଲେଟ୍ଟେ କେନ୍ଟା ଅଇଁଠା ହେଇଗଲା, ଯିମି ସେ ଘରେ ମାଜିକି ଧୁଇକି ଧରିକି ପଲାଇମି, ଥରେରେ ପଟିଗଲା। ଭାତ ଡାଲି ହେଇଗଲାନ, ଆଉ ଇଟା ମୋର୍ ଭେଣ୍ଡି ଚୁଚୁଟା ବି ହେଇଗଲାନ। ତ ମିଷ୍ଟର ବି ଆସିଗଲେନ ଡ୍ୟୁଟିରୁ। ମୋର୍ ପୁଅ ବସିକି ଦେଖୁଛେ ମୋବାଇଲ୍ ଶୁଇକିରି। ଧନ, ଟିକେ ଦେଖ ଇଆଡ଼େ। ମୋବାଇଲରେ ବ୍ୟସ୍ତ ହେଲେ ଆମେ ଆଉ କାହାକେ ନାଇଁ ଦେଖୁ ଫ୍ରେଣ୍ଡ। ଚାଲୁନ୍ ଦେଖମା ମିଷ୍ଟର ଆସିକିରି କାଁ କରୁଛନ୍ ଯେ। ଦେଖୁନ୍ ଫ୍ରେଣ୍ଡ, ମିଷ୍ଟର ଆସିକିରି ଖଲା ଚାଞ୍ଚୁଛନ୍ ଆମର୍, ମାନେ ଇ ଜାଗାଟା ଚାଞ୍ଚୁଛନ୍। ଇଟା ତ ସବୁ ସରି ଯାଇଥିଲା। ଗୁଟେ ଦିନେ ନାଇଁ ହେବାର୍ ଫ୍ରେଣ୍ଡ, ବହୁତ ବଡ଼୍ ଜାଗା ହେଇଯାଉଛେ ବୋଲେ ହେଥିର୍ ଲାଗି, ମାନେ ଗୁଟେ ଗୁଟେ ଥର୍ ଥର୍ କରି ଆସଲେ ଟିକେ ଟିକେ ମିଷ୍ଟର କାମ୍ କରୁଛନ୍। କାଁ କରୁଛୁ ବେଟା ତୁଇ? କାଣା ମାଜୁଛୁ? କଂସା ଗିନା। କଂସା ଗିନା ମାଜୁଛୁ? ଓହୋ। ତମକୁ ମଜେଇ ଦେବି। ମତେ ମଜେଇ ଦେବୁ? ମତେ ମଜେଇ ଦେବୁ କି ମଜେଇ ତମକୁ ନାଇଁ କରେ ବଲ୍। ମୁଇଁ ସବୁ ଜାନଲି ନ ମମି ବଲ୍। କେତେ ମଇଲା। ପାନି ପକା। ଧର ଟିକେ ତୁ। ବସିକି ତୁ ସିଆଡ଼େ ଯା। ହେତ୍କି କଷ୍ଟ ଲାଗୁଛେ ବେଟା, ଗୁଟେ ଗିନା ଧୁଉଛୁ ଯେ। ଛୁଆ ନାଇଁ ତ। ଦେଖୁନ୍ ଫ୍ରେଣ୍ଡ, ଇଟା ତ ହେଇଗଲାନ ସନ୍ଧ୍ୟା। ଦେଖୁନ୍ ଫ୍ରେଣ୍ଡ, ସନ୍ଧ୍ୟା ତ ହେଇଗଲା। ସନ୍ଧ୍ୟା ହେଇଗଲା। ତାପରେ ହେଟେ ଚା ଟିକେ ବନାଲି, ମିଷ୍ଟର ଡ୍ୟୁଟିରୁ ଆସିଲେ ଯେନ୍ତା ଚା ଟିକେ ପିଇଲୁ। ଆଉ ସେ ଯାଇଛନ୍ ଆଜି, ସେ ଯାଇଛନ୍ ଟିକେ ଗୁପଚୁପ୍ ନେଇ ଆଉ ରାସନ ସାମାନ ଟିକେ କାଣା। ଦେଖୁନ୍, ଆମର ନିମନ ଦେଖୁନ୍, ଆମର ନିମନ। ଦେଖବେ ଯେ। ଦେଖ, ଦେଖୁନ୍। ଅଧା ଅଛେ ତ ଫ୍ରେଣ୍ଡ, ଧରି ଯାଇଥିଲେ, ମାସ ସରିଗଲା ଯେ ଟିକେ ଅଧିକା ଧରି ଯାଇଥିଲେ। ତ ମନ୍ଥଲି ହାଟବାଟ ଆମେ ଆନସୁଁ, ସୁବିଧା ହେସି ଫ୍ରେଣ୍ଡ ମନ୍ଥଲି ହାଟବାଟଟା। ହେଥିଲାଗି ମନ୍ଥଲି ହାଟବାଟ ଧରି ଆଏସୁଁ, ଆଉ ମଝିରେ ଯେନ୍ଟା ଦରକାର ହେସି, ଯେନ୍ଟା ସରସି, ସେଟା ତ ଆନି ଆଏସୁଁ, ନାହେଲେ ଆମକୁ ହେଟା ସୁବିଧା ହେସି। ମୁଇଁ ଯାଏସି ସବୁଥର, ତ ଏଇଥର ଟିକେ ଦିହ ଟିକେ ଭଲ୍ ନାଇଁ ଲାଗ୍ବା, ବାବୁକେ ବି ଟିକେ ଥଣ୍ଡା ହେଇଛେ, ତ ସେଥିର୍ଲାଗି ଆଉ ମୁଇଁ ନାଇଁ ଯା କହିଲି, ତମେ ଯାଅ ଆନି ଆଇବ ବୋଲି। ଯାଇଛନ୍ ମିଷ୍ଟର। ଚାଲୁନ୍ ଦେଖମା କାଣା କାଣା ଆନବେ ଆଜି, ଆଉ ଯେ ଗୁପଚୁପ୍ ଧରିକି ଆଇବେ, ଖାଏମା ଟିକେ, ମୋର୍ ଫେଭରେଟ୍ ଗୁପଚୁପ୍। ଆଉ କାର କାର ଫେଭରେଟ୍ ଗୁପଚୁପ୍ ଯେ ଫ୍ରେଣ୍ଡ କହେବେ। ଦେଖୁନ୍, ମିଷ୍ଟର ଆସିଗଲେନ ନେଇକି ସବୁ ସାମାନ। ଇ ଯେ ଖାଲି ଡେଗୁଥା, ଦୁଷ୍ଟ। ଦେଖୁନ୍ ଫ୍ରେଣ୍ଡ, ଆସିଗଲା ଗୁପଚୁପ୍। ଆର୍ ଦେଖୁନ୍, ମୋର୍ ପୁଅକେ ଗୁପଚୁପ୍ ଖାଇବାର୍ ଲାଗି କେନ୍ତା ହଉଛେ ଯେ। ଖାଇଦିଅ, ଖାଇଦିଅ। ଖାଇଦେବି। ଖାଇଦିଅ। ସୁଖାଟେ ଖାଇବ ଖାଲି। ଖାଇ ନାଇଁ ପାରବାର୍, କାଁ କରବା ହେଲେ ସେ? ଉତ୍ପାତ ଦେଖୁନ୍ ତ ଫ୍ରେଣ୍ଡ ତାକେ। ନାଇଁ ପାରବାର୍ କିଛି, ସେଥିର୍ଲାଗି ନାଇଁ ଖାଉନ୍। ଗୁପଚୁପ୍ ବି କାହାର ସାଙ୍ଗେ ସେୟାର ନାଇଁ କରବାର୍ କଥା ଫ୍ରେଣ୍ଡ। ମସ୍ତ ହେଇଛେ। ଆମେ ଖାଲି ଦେଖୁଛୁଁ। ଓ। ପାନି ପଡ଼ିଯିବା, ପାନି ପଡ଼ିଯିବା। ଆଲୁ ଯାକ ତାର ଫିକି ଦଉଛେ ଫ୍ରେଣ୍ଡ। ଆଉ ସେ ପାନିରେ ଟିକେ ବୁଲି ବୁଲି ଖାଉଛେ। ହେ, ଖେଲବାରଟା, ଖେଲସନ୍ ଏନ୍ତା। ମୁଇଁ ଖାଇକିରି କଥା ହଉଛେଁ ଫ୍ରେଣ୍ଡ। ଦେଖୁନ୍ ଫ୍ରେଣ୍ଡ, ମୋର୍ ପୁଅ ଏଟା ମୋର୍ ଗୋଡ଼େ ତେଲ ମଖେଇ ଦଉଛେ। ମୋର୍ ଗୋଡ଼ଟା କାଟୁଛେ ରେ ବାବୁ ବୋଲି ଯେ, ମା ଆନ ତମକୁ ଟିକେ ରଗଡ଼ି ଦେମି ବଇଲା, ହେଟା ପିସି ଦଉଛେ। ଟିକେ ଯଦି ଶୁଇ ପଡ଼ମି ଫ୍ରେଣ୍ଡ, କାଁ ହେଲ ମା ବୋଲିକି ତିନ୍ ଖାନା ଖାନ୍ ଦୌଡ଼ି ଆଉଥିସି ଫ୍ରେଣ୍ଡ। ମା କାଁ ହେଲ, କାଁ ହେଲ, ଆନ ପିସି ଦେମି ବୋଲିକିରି। ଦେଖୁନ୍ ପିସୁଛେ। ତ ତତେ ପିସି ଦେବି ବୋଇଲେ, ନାଇଁ ଗୋ ମା, ମୁଇଁ ବଡ଼୍ ହେଇଗଲିନ ବୋଲଛେ ଛୁଆ। ଆର୍ ମତେ ହେଟା ପିସୁଛେ ଫ୍ରେଣ୍ଡ। ତ ଯାହା ବଳ ଅଛେ ଲଗେଇ ଦଉଛେ ମୋର୍ ଦିହରେ, ମୋର୍ ଗୁଡ଼ରେ। ଖାଲି ବଡ଼୍ ହେଇକରି ଏତ୍କି ସେବା କରବାର୍ କଥା ଫ୍ରେଣ୍ଡ, ଆଉ କିଛି ଦରକାର ନାଇଁ। ଦେଖୁନ୍ ଫ୍ରେଣ୍ଡ, ଗୁପଚୁପ୍ ଖିଆ ତ ସରିଗଲା। ଏବେ ଆନଛନ୍ ହାଟ୍ ବାଟ୍ ଟିକେ ରଖିଦେମି। ଅଧା ଆନିଛନ୍, ଅଧା ତ ଅଛେ, ଗଲା ମାସଟା ନାଇଁ ସରବାର୍ ତାଲ୍, ତ ପିଠାଟେ ଆନିକରି ରଖିକରି କାଏଁ ଲାଭ। ଛତୁ ଆନଛନ୍, ହଲ୍ଦି। ଏବେ ମୁଗ ଡାଲି ଆଉ ଚିନି। ଫ୍ରେଣ୍ଡ, ସବୁ ଯାକ ଯେନ୍ ଯେନ୍ ଡବାରେ ରହବାର୍ କଥା, ରଖବାର୍ କଥା ରଖିଦେମି। ତ ଫ୍ରେଣ୍ଡ, ଇ ସବୁ ସାମାନ ମୁଇଁ ରଖିଦେସି। ଆଉ ଆଜିର୍ ଭିଡ଼ିଓଟା ତ ହେତ୍କି, ହେତ୍କିରେ ମୁଇଁ ଭିଡ଼ିଓଟା ଶେଷ କରୁଛେଁ। ତ ଦେଖୁନ୍ ଫ୍ରେଣ୍ଡ, ସବୁ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ମାନେ ବେଶୀ ବୋରିଂ ହେଲା ବାକି ଜିନିଷ ବି ମୁଇଁ ନାଇଁ ଦେବା, ଯେନ୍ଟା କି ଆପଣ ବୋର୍ ହେବେ। ସେଥିର୍ ଲାଗି ବହୁତଟେ କାଟି କାଟି ବି ଭିଡ଼ିଓ ଏଇଟା କରସି, ଯେନ୍ଟା କି ଆପଣମାନେ ବୋର୍ ନାଇଁ ହୁଅନ୍। ତ ଦେଖୁନ୍ ଫ୍ରେଣ୍ଡ, thank you.